ଗୁଡ୍ ମର୍ଣ୍ଣିଂ ମୋର ୟୁଟ୍ୟୁବ୍ ଫ୍ୟାମିଲି, ଜୁହାର। କେନ୍ତା ଅଛନ୍ ସଭେ? ସକାଲୁ ସକାଲୁ ମୁଇଁ ମାଲିସ୍‌ରେ ବସି ପଡୁଛେଁ। ଦେଖୁନ୍, ନିନି ମାଲିସ୍ କରି ଦଉଛେ। ଆରାଧ୍ୟା। ବହୁତଟେ ଟ୍ୟାନ୍ ହେଇଯାଇଛେ ମୋର୍ ଫେସ୍‌ରେ ବୋଇଲେ ଅଏଲ୍ ଟିକେ ଆଉ ଏଲୋଭେରା ଟିକେ ଏଇଟା ମାଲିସ୍ କରି ଦଉଛେ। ଦେଖୁନ୍, କେତେ ସୁନ୍ଦର କିନା ମାଲିସ୍ କରୁଛେ। ଛୁଆ ଲୋକର୍ ହାତ୍ ଯେନା ପୁରା ଆରାମ ଲାଗୁଛେ ନା। मेरी बेटी, हाँ? तू मेरे को अच्छे से मालिश करवा देना, गोरी बना देना बेटी मेरे को, हाँ? हाँ। अच्छे से, अच्छे से। ए, बदमाशी मत कर। ଏ ମାଗୋ, ହାୟ, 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 ହାୟ। ଏନ୍ତା ପରେଶାନ କରସି ମୋର୍ ପିଲା ଯେ। ମିରର ଭାଙ୍ଗି ଯିବା, ମିରର ଭାଙ୍ଗି ଯିବା, ଦେ। ଦେ ରେ, ଭାଙ୍ଗି ଯିବା ମିରର। ବେଶୀ ଦୁଷ୍ଟ ନାଇଁ ହେବୁ ବେଟା। ଓ ବାପରେ, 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 ପେଟେ ନାଇଁ ଲଦି ହୋ। ମୋର୍ ଇ ମାଲିସ୍‌ର କାମ୍ ସରଲା ପରେ ମୁଇଁ ମୋର୍ ମା'କେ ଫେର୍ ନିମୁଲାଇଜର୍ ଲଗେଇ ଦେସି, କାଏଁ ଯେ ବୋଇଲେ ତାକେ ବେଶୀ ଥଣ୍ଡା ହେଇଯାଇଛେ, ତାକେ ଆଉ କଫ ବେଶୀ ହେଇଛେ ବୋଇଲେ ଘରେ ନିମୁଲାଇଜର୍ କରାହଉଛେ ଡକ୍ଟର ରେକମେଣ୍ଡ କରିକିନା। ତ ହେଥିର୍ଲାଗି ତାପରେ ମୋର୍ ମା'କେ ନିମୁଲାଇଜର୍ କରିଦେଲା ପରେ ଫେର୍ ମୁଇଁ ବସି ପଡ଼୍ସି ଇଟା ରନ୍ଧାବଟା କରବାର୍ ଲାଗି। ମୁଇଁ ଦେଖୁଛନ୍, ଘରେ ବି ଥିଲେ ରନ୍ଧାବଟା, ଇନେ ବି ଥିଲେ ରନ୍ଧାବଟା, ଏଇଟା ତ ଚାଲି ଏକା ଥିସି। ରାନ୍ଧନି ମୁଇଁ ତ ମାନେ ଇଣ୍ଡକ୍ସନ୍ ଚଲେଇ ନାଇଁ ଜାନେ ନା, ହେଥିର୍ଲାଗି ମୁଇଁ ବତେଇ ମାଗୁଥିନି କି କେନ୍ଟା କାଣା କର୍ମି କହିଦେ କି ମତେ ବତେଇ ଦେ ବୋଲିକରି। ଆଉ ମୋର୍ ବହେନ୍ ହେଟା ବତେଇ ଦଉଥିଲା, ଆଉ ମୁଇଁ ଆଲୁ ଆର୍ କର୍ଲା କାଟୁଥିନି। ରାନ୍ଧି ରୁନ୍ଧା ସାର୍ଲା ପରେ ଫେର୍ ଗାଧି ଯିବାକେ ବାହାରିନି। ଘରେ ପାନି ଆଇସିନ ନଲ୍ ହେଲେ ନେଇକେ ଗୁଟେ ଦିନ୍ ହେଲା ଯେ ପାଏନ୍ ନାଇଁ ଆସ୍ବା ବୋଲେ, ପାଖେ କୁଆଁ ଗୁଟେ ଅଛେ ବୋଲେ ମୁଇଁ କହେଲି ଗାଧି ବୁଡ଼ି ଦେବାଟା ଭଲ୍ ଆଏ, ପାନିକେ ଅପେକ୍ଷା କରି କରି କେତେ ହଇରାଣ ହେମୁ। ଫେର୍ ପାନି ଅଛେ ଯେନ୍ଟା କି ଅଲଗା ୟୁଜ୍‌ରେ ହେବା, ମୁଇଁ ଗାଧି ପଡ଼୍ସି କୁଆଁରେ ବୋଲିକିନା ଫେର୍ କୁଆଁରେ ଆସିନୁ। ବାବୁ ଆର୍ ମୁଇଁ ତାପରେ କୁଆଁକେ ଏଟା ପଲେଇ ଆସ୍ଲୁ, ଲୁଗାପଟା ବି ସଫା କରି ଦେଇଥିଲା ନ ମୋର୍ ବହେନ୍, ବୋଇଲେ ମୁଇଁ ରନ୍ଧାବଟା ସାରିକରି ଏଟା ଗାଧି ଆଇନି। ପାଖେନୁ ନେଇକେ ଚୁଆଁ ଗୁଟେ ଅଛେ ବୋଲିକରି ଭଲ୍ ଗା, ନାଇଁ ହେଲେ ତ ପାନିର ବହୁତେ ଅସୁବିଧା। ବହୁତେ ସୁନ୍ଦର୍ ପାଣି ଅଛେ, କୁଆଁର ପାଣି ଏକା ଭଲ୍। ଦୁଇ ଟବ୍ ମୋର୍ ବହେନ୍ ଘିଚି ଦେଇଥିଲା ବୋଲେ ଆମେ ମା ପୁଅ ଏଟା ଗାଧବାର୍ ଲାଗି ପଲେଇ ଆଇନୁ। ବାବୁ ପାଣିକେ ଦେଖିକିନା ପୁରା ତରବରେଇ ଯାଉଛେ, କାଏନା ବୋଲେ କେବେ ବି ସେ କୁଆଁ ନାଇଁ ଦେଖିଥାଇ। ଆଉ କୁଆଁକେ ପାଖେ ପାଖେ ହଉଛେ ବୋଲେ ମତେ ବି ନେଇକେ ଟିକେ ଡର୍ ଡର୍ ଲାଗୁଛେ, ବୁଆ କେନ୍ତା ଡେଗି ଡୁଗା ଦେସି ବୋଲି, କାଏନା ପାଖେନ ପାନି ଅଛେ। ଆଉ କୁଆଁ ବି ଟିକେ ନିକେ ପାଖେନ ଅଛେ, ସଫା ପାଣି ଦେଖୁନ୍ କେତେ ସୁନ୍ଦର୍ ଲାଗୁଛେ। ତ ଏଇନା ବାବୁକେ ଗୁଧେଇ ଗୁଧା ଦେଇକରି ଫିର୍ ମୁଇଁ ନେଇକେ ଗାଧି ଗୁଧା କରି ପଲେଇ ଆଏସି। ଫେର୍ ଗୁଟେ ବିହାର ପ୍ରୋଗ୍ରାମ୍ ଥିସି, ଯେନ୍ଟା କି ହଲ୍ଦି ସେରେମନି। ଆଉ ମୋର୍ ଦିଦିର ଚିହ୍ନାର୍ ଜନା ବୋଲେ ମୋର୍ ମାମୁଁ ଘର୍ ଗାଁ ଏକା ଏଟା, ତାଙ୍କର୍ ମ୍ୟାରେଜ୍ ଥିସି ବୋଲେ ମୁଇଁ ପଲେଇ ଆଏସି ଏଟା ହଲ୍ଦି ସେରେମନିରେ ଦେଖୁଛନ୍। ଆଉ ସବୁ ହଲ୍ଦି ପ୍ରୋଗ୍ରାମ୍ ସରଲା ପରେ ଏଇନା ବାଜା ଫାଜାରେ ସବେ ଡାନ୍ସ ଫାନ୍ସ କରୁଛନ୍ ବୋଲେ ମୁଇଁ ବି ଟିକେ ଏଇନ ଏନ୍ଜୟ କରି ପକଉଛେଁ। ଆଉ ଆକ୍ଚୁଆଲି ଆମର୍ ଇ ରାୟପୁର ମାନେ ଦୁରୁଗରେ ଯେନ୍ଟା ନାଇକି ବିହାଘର୍ ମାନେ ହେସି, ଆମର୍ ଓଡ଼ିଆ ମାନେ ଯେନ୍ତା ମାନେ ମ୍ୟାରେଜ୍ କରସନ୍ ହେନ୍ତା ଏକା ହେସି। ବଜା ଯେନ୍ଟା ମଗେଇଥିଲେ ନା, ସେ ଓଡ଼ିଆ ମାନେ ସମ୍ବଲପୁରୀ ବଜା ମାନେ ବଜଉଥିଲେ, ମତେ ବଢ଼ିଆ ଲାଗୁଥିଲା। କାଫି ଟାଇମ୍ ତକ୍ ମୁଇଁ ନେଇକେ ବସିକିନା ମାନେ ଇ ହଲ୍ଦି ସେରେମନିଟା ଏନ୍ଜୟ କନି। ଫେର୍ ତାପରେ ନି ଆସ୍ଲେ ଦୁଲ୍ହନ୍‌କେ ବୋଲେ ଦୁଲ୍ହନ୍ ତ ମାନେ ଏତେ ଭିଡ଼ରେ ଦେଖି ବି ନାଇଁ ଥାଏ, ତାକେ ଫେର୍ ବୁହି ନେଲେ ଆଉ ତାକେ ଡାନ୍ସ ଫାନ୍ସ କରାବାର୍ ଲାଗି ଇଏ କଲେ। ଇ ମୋମେଣ୍ଟଟା ସିରିୟସଲି ବହୁତେ ମଜା, କାଇନା ମୋର୍ ସିଷ୍ଟରର ମ୍ୟାରେଜ୍‌ରେ ଜାନିଛନ୍ ଆପଣମାନେ, ମୁଇଁ ବହୁତେ ମଜା ମାନେ ଏନ୍ଜୟ କରିଛେଁ। ଆର୍ ଏନ୍ତା ପାର୍ଟି ତ କେବେ ଛାଡ଼ବାର୍ ବି କଥା ନାଇଁ, ଦେଖବାକେ ବି ଭଲ୍ ଲାଗୁଥିଲା ସବେ। ତାପରେ ନେଇକେ ମୋର୍ ବୁହେନ୍ ଆର୍ ମୋର୍ ଦିଦି ଖାଇ ପକାସନ୍, ମୁଇଁ ତ ଘରେ ଖାଇଥିସି ବୋଲେ ମୁଇଁ ନାଇଁ ଖାଏନ। କହିସି କି ଯେ ଘରେ ମୁଇଁ ବାବୁକେ ଶୁଏଇ କରି ଆସେଁ, ଚାଲ୍ ଯିମା ନେ କହିକରି କାଫି ଟାଇମ୍ ବି ହେଇଯାଇଥିସି ବୋଲେ ପଲେଇ ଆଏସୁଁ ଘରକେ। ମୁଇଁ ତ ତନାଘନା ହେଇ ଦେଖୁଛନ୍ ହଲ୍ଦି ହୁଲ୍ଦା, ମୁଇଁ ଭାବୁଥିନି ମତେ ନେଇ ଘସନ୍ କାଏନୁ, ମୁଇଁ ବଡ଼ା ଦିନ୍ ପରେ ଆଇଛେଁ ବୋଲିକରି, ଫିର୍ ବି ମତେ ଲଗେଇ ଦେସନ୍। ଘରକେ ଆସିକରି ଦେଖସି ବୋଲେ ବାବୁ ନିନି ନେଇକେ ଶୁଇଥିସନ୍। ତାପରେ ନେଇକେ ମୋର୍ ମା'କେ ବାଲ୍ ଟିକେ ବନେଇ ଦେସି, 2-3 ଦିନ୍ ହେଲା ତାକେ ନେଇକେ ଥଣ୍ଡା ସର୍ଦିର ଲାଗି ମୁଡ଼୍ ମୁଡ଼ା ବି ନେଇ ଧୋଇବା, ବାଲ୍ ଟିକେ କୁଣ୍ଡେଇ ଦଉଛେ ମୋର୍ ମା'କେ। ତ ରହୁଛେଁ, ବାଏ ବାଏ, ପୁଣି ଦେଖାମା ନେକ୍ସଟ ଭିଡ଼ିଓରେ। ପ୍ଲିଜ୍ ମୋର୍ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବାକେ ନାଇଁ ଭୁଲବ। ଆଉ କେନୁ ସବେ ଦେଖସ, ପ୍ଲିଜ୍ କମେଣ୍ଟରେ ବତେଇ ଦେବ କି ଆମେ ଏଇ ଜାଗାରୁ ଦେଖୁଛୁଁ ବୋଲି। Bye bye.